କିରୁଆ କରବାରଟା ଅତି ସହଜ ଏ, କିନ୍ତୁ ସେ କିରୁଆକେ ନିଭେଇ ପାରଲେ ଯେ। ଜବାବ ଦେବାରଟା ଅତି ସହଜ ଏ, କିନ୍ତୁ ସେ ଜବାବକେ ପାଲନ କରି ପାରଲେ ଯେ। ଇହାଦେ ଯେନ୍ 24 ବର୍ଷର ଶାସନକେ ଲୋକ୍ ବିରକିତେଇ କରି, ତାକର ଦାଦାଗିରିକେ ସହି ନାଇଁ ପାରି କରି ଯେନ୍ ଆପଣମାନଙ୍କର ଉପରେ ଆସ୍ଥା, ଭରସା, ବିଶ୍ୱାସଟେ ଓଡ଼ିଶାବାସୀ ପ୍ରକଟ କଲେ, ଆର୍ ଆପଣମାନେ ଯେନ୍ ଜବାବ ଦେଇଥିଲେ, ଯେନ୍ ସଂକଳ୍ପ ପତ୍ରରେ ଆପଣମାନଙ୍କର ଜବାବ ଥିଲା, କିରୁଆ କରିଥିଲେ ଯେ ଆମେ 300 ୟୁନିଟ ବିଜଲି ଫ୍ରି କରମୁ, ତାର ସାଙ୍ଗେ ସାଙ୍ଗେ ବାର୍ଦ୍ଧକ୍ୟ ଭତ୍ତା, ବିକଲାଙ୍ଗ ଭତ୍ତା, ବିଧବା ଭତ୍ତା 3000 ଟଙ୍କା ଦିଆଯିବା, ଆର୍ ଅନେକ ଅନେକ ଗୁଡ଼ାଏ କଥାର ଯେନ୍ କିରୁଆ କରିଥିଲେ, ଆଜକା ପାଖାପାଖି 100 ଦିନ ହେବାରକେ ଯାଉଛେ, କିନ୍ତୁ ସେଟା ଦେଖବାରକେ ନାଇଁ ମିଲବାର, ଯେନ୍ଟା କି ପବ୍ଲିକ ମହଲରେ ପବ୍ଲିକ ଯେନ୍ଟା କି ଅନେକ ପ୍ରକାରର କମେଣ୍ଟ କରୁଛନ୍, ଯାହାର ସାଙ୍ଗେ ଭେଟ ପଡ଼ଲେ ସେମାନେ କହୁଛନ୍ ଯେ ଯଦି ନିରପେକ୍ଷ ଚ୍ୟାନେଲ ସେ କଥା ତମେ କାଏଁ ନାଇଁ କହେବାର? ଜୁହାର ଦର୍ଶକ ବନ୍ଧୁ, ଆପଣମାନଙ୍କର ପ୍ରିୟ ୟୁଟ୍ୟୁବ ଚ୍ୟାନେଲ ସତ୍ କହେଲେ ଛାତି ଫାଟେକେ ମୁଇଁ ମହେଶ ପଣ୍ଡା ସ୍ୱାଗତ ଜଣାଉଛେଁ। ଆପଣମାନଙ୍କର ଉତ୍ତରାନ୍ତର ଉନ୍ନତି କାମନା କରବାର ସାଙ୍ଗେ ସାଙ୍ଗେ ଆପଣମାନଙ୍କର ଉପଯୁକ୍ତ ସ୍ୱାସ୍ଥ୍ୟ କାମନା କରୁଛେଁ। ଯେ ଧର୍ମେନ୍ଦ୍ର ପ୍ରଧାନ ଆମର ଯେନ୍ ଭାରତର ଶିକ୍ଷାମନ୍ତ୍ରୀ ଅଛନ୍, ସେ ଲେବୁଲର ଲୋକଟେ ବି, ଯାହାକେ କି ଭାରତ ଜାତିର ଲୋକଙ୍କର ଅଟୁଟ ବିଶ୍ୱାସ ଆର୍ ଭରସା ରହିଛେ, ସେ ତ ନିଜେ କହିଛନ୍, ଭିଡିଓ ମତେ ଦେଖାବାରକେ ନାଇଁ ପଡ଼େ, ଯେ ଛାଡ଼ ହୋ, 300 ୟୁନିଟ ବିଜଲି ମୋଦି ଫ୍ରି ଦେବେ। କେଇଛେ ଆଜ୍ଞା, 100 ଦିନ ପୂରବାରକେ ଯାଉଛେ, କେଇଛେ ସେ 300 ୟୁନିଟ ବିଜଲି ଫ୍ରି? କିନ୍ତୁ ମୋଦି ଆଜ୍ଞା ହେ କଥା ନାଇଁ କହି, ସୌର ଶକ୍ତି ଜରିଆରେ 300 ୟୁନିଟ ବାହାରେ ଯେନ୍ ବିଜଲି ହେବା, ପାଖର ପଡ଼ୋଶୀକେ ବି ବିକ୍ରି କରାଯାଇ ପାରବା ସୋଲାର ପ୍ଲାଣ୍ଟ ଜରିଆରେ। କିନ୍ତୁ ଧର୍ମେନ୍ଦ୍ର ପ୍ରଧାନ ଆଜ୍ଞା ପୁରା ଷ୍ଟେଜ ଉପରେ ହୁଏତ ନିର୍ବାଚନ ଜିତବାର ଫଣ୍ଡା ନେଇଥଉନ୍, କିମ୍ବା ଆର୍ କୌଣସି ଅସତ୍ କହିଛନ୍ ବଏଲେ ବି ଗୁଟେ ପ୍ରକାରେ ପୁରା ପୁରା ଚଲବା ଆଜ୍ଞା, ଯେ 300 ୟୁନିଟ ବିଜଲି ଫ୍ରିର ପୁରା ପୁରା ବାଦା କରିଥିଲେ ଧର୍ମେନ୍ଦ୍ର ପ୍ରଧାନ। କିନ୍ତୁ ଆଜ୍ ଦିନ ତକ୍ ବି ଓଡ଼ିଶାବାସୀ ଚାହିଁ କରି ବସିଛନ୍, ପବ୍ଲିକର ମନ ଭିତରେ ଉଇ ହୁଙ୍କା ମାରୁଛେ ଯେ ସେ 300 ୟୁନିଟ ବିଜଲି ଆମେ କେଭେ ଫ୍ରି ପାଏମୁ। ପହଲା କଥା ଗଲା। ତାରପରେ ଯେନ୍ ସଂକଳ୍ପ ପତ୍ରରେ ଆପଣମାନେ ଲୋକଙ୍କର ବିଶ୍ୱାସ ଭରସା ଜିତି କରି ଆଜକା ନୂଆ ସରକାରଟେ ଗଠନ କଲେ ପବ୍ଲିକ, ଆପଣମାନେ କହିଥିଲେ ଯେ 3000 ଟଙ୍କା ଯଦି ବିଜେପି ସରକାର ଆସେ, ଆପଣମାନେ ବିଜେପି ସରକାର ଡବଲ ଇଞ୍ଜିନର ସରକାରକେ ବସାବେ, ତାହେଲେ 3000 ଟଙ୍କା ଭତ୍ତା ଦିଆହେବା। ଆଜକା ପାଖାପାଖି 3 ମାସ ବିତିଗଲା, 100 ଦିନର ରିପୋର୍ଟ କାର୍ଡ ଯେନ୍ ଆପଣମାନେ ପ୍ରଦାନ କରବେ, ପବ୍ଲିକ କ୍ୱେଶ୍ଚନ କରୁଛନ୍, କମେଣ୍ଟ କରୁଛନ୍ ଆଜ୍ଞା, ଯେ ସେ 3000 ଭତ୍ତାଟା କେବକେ ଦିଆହେବା ପବ୍ଲିକକେ? ଆପଣମାନେ ଇ କଥା ନାଇଁ କହିତେ, ଯେତେବେଲକେ ନୂଆ ସରକାର ଗଠନ ହେବା, ଯେନ୍ଟା ଆମର ସଂକଳ୍ପ ପତ୍ରରେ ଅଛେ, ସେ ଜିନିଷକେ ପୁରା ପୁରା ଆମେ ପାଲନ କରମୁ। ପବ୍ଲିକ ଅନେକ ପ୍ରକାରର ଆପଣଙ୍କୁ ଇଆଡ଼ୁ ସିଆଡ଼ୁ ଏ ତାକର ଦାଦାଗିରି, ଅନ୍ୟାୟ, ଅନୀତି, ଦୁରାଚାର, ଭ୍ରଷ୍ଟାଚାର, ନିଶା କାରବାରରେ ବ୍ୟଥିତ ହେଇକରି ଆପଣମାନଙ୍କର ଉପରେ ଯେନ୍ ଆସ୍ଥା ବିଶ୍ୱାସଟେ ପ୍ରକଟ କଲେ, ଆପଣମାନେ ଯେନ୍ ଧାନ କୁଇଣ୍ଟାଲ 3100 ଟଙ୍କା ହେବା ବୋଲିଥିଲେ, ସେ ଜିନିଷ ତ ପହଲା କ୍ୟାବିନେଟ ନିଷ୍ପତ୍ତିରେ ପାରିତ କଲେ, ଆମେ ଧନ୍ୟବାଦ ଦଉଛୁଁ। କିନ୍ତୁ 300 ୟୁନିଟ ବିଜଲି ଫ୍ରି, 3000 ଟଙ୍କା ଭତ୍ତା କେବକେ ଦିଆହେବା? ପବ୍ଲିକ ଚାତକ ପକ୍ଷୀ ବାଗିର ଆପଣମାନଙ୍କୁ ଚାହିଁ କରି ରହିଛନ୍ ଆଜ୍ଞା। ତାର ବାହାରେ ବାହାରେ ଆପଣଙ୍କର ସଂକଳ୍ପ ପତ୍ରରେ ଇଟା ବି ଥିଲା, ସରକାରକେ ଗୁଟେ ନାଗରିକ ହିସାବେ, ଗୁଟେ ସଚେତନ ନାଗରିକ ହିସାବେ ମୁଇଁ ଚେତେଇ ନେବାରକେ ଚାହୁଁଛେ ଯେ ଆପଣମାନେ ଇଟା ବି କହିଥିଲେ, ପ୍ରତ୍ୟେକ ମହିଳା କାର୍ଡଧାରୀ ମା ମାନଙ୍କୁ ମାସକ 1000 ଟଙ୍କା ଦିଆହେବା, ସେଥିର୍ ନା ଗନ୍ଧି ବି ନାଇଁ ପଡ଼ବାର୍, ଯେନ୍ଟା କି ଦୁଃଖ ଆର୍ ପରିତାପର ବିଷୟ ଏ ଯେ ଗୁଟେ ଉନ୍ନା ତ ଶୀତ ସରିଯିବା। ଆପଣମାନେ ଇଟା ବିଚାର ନାଇଁ କରୁନ୍। ଅସତ୍ କହିକରି ଯଦି ନିର୍ବାଚନ ବୈତରଣୀ ପାର ହେଇଛନ୍, ତାହେଲେ ପବ୍ଲିକ ଆସନ୍ତା ଥରକେ ଆପଣମାନଙ୍କୁ ଯେନ୍ ନିର୍ବାଚନ ମଣ୍ଡଳୀକେ ବି ଯିବେ, ଇ କ୍ୱେଶ୍ଚନ କରବେ। ବିଭିନ୍ନ ଭାଇମାନେ କମେଣ୍ଟ କରୁଛନ୍ ଯେ ସରକାର ନୂଆ ନୂଆ ବସିଛେ, ବିହା ହେବାର 2 ମାସ ନୁହେଁ ଆର୍ ଛୁଆର ନା କାଁ କରି ଦଉଛ? 3-3 ମାସ ତକ୍ ଆପଣ ଶାସନ କଲେନ। ମନୋବୃତ୍ତି ଦରକାର ଆଜ୍ଞା, ମନୋବୃତ୍ତି ଦରକାର। ପହଲା କ୍ୟାବିନେଟ ନିଷ୍ପତ୍ତିରେ ଆପଣ ଯେନ୍ତା ଧାନ କୁଇଣ୍ଟାଲ 3200 ଟଙ୍କାର, 3100 ଟଙ୍କାର ଯେନ୍ କ୍ୟାବିନେଟ ନିଷ୍ପତ୍ତି ନେଲେ, ତାର ପରେ ପରେ ଆପଣମାନେ ଯେନ୍ ସାଙ୍ଗେ ସାଙ୍ଗେ ଗୁଟେ ଡିସାଇଡ୍ କଲେ ଯେ ରତ୍ନ ଭଣ୍ଡାର ଖୁଲା ଯିବା, ପୁରୀ ଶ୍ରୀମନ୍ଦିରର ଚାରି ଦ୍ୱାର ଖୁଲା ଯିବା, ଇଟା ଯେନ୍ତା ସଡନ ଆକ୍ସନ ନେଇକରି କାମ କରାହେଲା, ଲୋକଙ୍କର ଭରସା ଆର୍ ଟିକେ ଟିକେ ଜାଗୃତ ହେଇ ବସଲା ଯେ ଇମାନେ ନିଶ୍ଚିତ ହିସାବେ ଯେନ୍ କିରୁଆ କରିଛନ୍, ଯେନ୍ ସଂକଳ୍ପ ପତ୍ର ଦେଇଛନ୍, ସେଟା ନିଶ୍ଚିତ ହିସାବେ ବିଜେପି ସରକାର ପାଳନ କରବେ ବୋଲିକରି। ଆପଣମାନେ ସୁଭଦ୍ରା ଯୋଜନାରେ ଇ କଥା କହିଥିଲେ ଆଜ୍ଞା, ଯେ ମୋରନୁ କାର୍ଡ ବି ଅଛେ, 2 ବର୍ଷ ଭିତରେ 25-25 ହଜାରର ଭାଉଚର ଦିଆହେବା ମହିଳା ମା ମାନକୁ। କିନ୍ତୁ ଇହାଦେ ଯେତେବେଲକେ ଆପଣ ସେ ଜିନିଷକେ ଆସନ୍ତା 17 ତାରିଖକେ ଲଞ୍ଚ କରବାରକେ ଯାଉଛନ୍, ଗୁଡ଼ାଏ ଗୁଡ଼ାଏ ନିୟମ ସେ ଭିତରେ ବନେଇ ନେଲେ ଯେ ମୁଇଁ ତ ଭାବୁଛେଁ ଇଟା ଗୁଟେ ନିର୍ବାଚନ ଫଣ୍ଡା ଏ। କାଁ କରି ବଏଲେ ମାସକ 850 ଟଙ୍କା ପଡୁଛେ ଗୁଟେ ମହିଳାକେ। ଆପଣ ଯେନ୍ କରୁଛନ୍, ବରଷକ ଦୁଇ ଥର 5-5 ହଜାର, 10,000 ଟଙ୍କା ଦିଆହେବା, 5 ବରଷକେ 50,000 ହଉଛେ। ଯେ ମହିଳା ଭୋଟ ବ୍ୟାଙ୍କକେ ଆକୃଷ୍ଟ କରବାର୍ ଲାଗି ଆପଣମାନଙ୍କର ଇ ଫଣ୍ଡା। କିନ୍ତୁ ଯେତେବେଲକେ ସଂକଳ୍ପ ପତ୍ର ଜାରି କରିଥିଲେ, 2 ବରଷ ଭିତରେ 50,000 ଟଙ୍କା ବୋଲିଥିଲେ, 5 ବର୍ଷେ ଦେମୁ ବୋଲିକରି ନାଇଁ କହି। 21 ବର୍ଷରୁ ଆରମ୍ଭ ହେବା ଆର୍ 60 ବରଷ ଭିତରେ, ଇଟା ମାନେ ବି ଆପଣମାନେ ନାଇଁ କହି, ଯେତେବେଲକେ ଭୋଟଟା ପାଇକରି ଜିତି ଗଲେ, ଆପଣଙ୍କର ମନେ ଯେନ୍ ନିୟମ କାନୁନ ବନଉଛନ୍, ଜନତାକେ କାଁ ହେଲା ଯେ ଜନାର୍ଦ୍ଦନ ବୋଲିକରି ଆପଣମାନେ କହୁଛନ୍ ଆଜ୍ଞା। କେତେବେଲେ ଆପଣ ପବ୍ଲିକକେ ସମ୍ମାନ ଦେଖାଲେ, ନିଜର ନିଜର ବତରେ ଯଦି ନିଜର କ୍ୟାବିନେଟ ନିଷ୍ପତ୍ତି ଆପଣମାନେ ନେଇଗଲେ, ପବ୍ଲିକ ଯେନ୍ତୁ ଅସନ୍ତୋଷ ପ୍ରକଟ କରୁଛନ୍। ଇଟା କଥା ନୁହେସେ ଯେ ଆପଣମାନେ ଯେନ୍ଟା କହିନେବେ ସେଟା ବେଦର ଗାଁରେ। ଯେନ୍ ଜିନିଷ କିରୁଆ କରିଛନ୍, ଯେନ୍ ଜିନିଷ ବାଦା କରିଛନ୍, ଯେନ୍ଟା ସଂକଳ୍ପ ପତ୍ରରେ ଉଲ୍ଲେଖିତ କରାଯାଇଛେ, 300 ୟୁନିଟ ବିଜଲି ଫ୍ରି। ଧର୍ମେନ୍ଦ୍ର ବାବୁ, ଆପଣ କହିଛନ୍ କି ନାଇଁ କହି ସମ୍ବଲପୁରନୁ ନିର୍ବାଚନ ପ୍ରଚାର ବେଲକେ, ଯେନ୍ଟା କି ଭିଡିଓ ଭାଇରାଲ ହଉଛେ, ପବ୍ଲିକ ବିଭିନ୍ନ ମହଲରେ କ୍ୱେଶ୍ଚନ କରୁଛନ୍। 3000 ଟଙ୍କା ଭତ୍ତା ଆର୍ କେଭେ ଦେବ? 3-3 ମାସ ଗଲାନ। 100 ଦିନର ରିପୋର୍ଟ କାର୍ଡ ଯେତେବେଲକେ ପ୍ରଦାନ କରାହେବା, ଆପଣ କାଁ ବୋଲିକରି 100 ଦିନର ରିପୋର୍ଟ କାର୍ଡ ଦେବେ? ଶ୍ରୀମନ୍ଦିର ଚାରଟା ଦ୍ୱାର ଖୁଲିଛୁ, 3100 ଧାନ କୁଇଣ୍ଟାଲ କରିଛୁ, ଆର୍ ବିଭିନ୍ନ କଥା ଯେନ୍ଟା ମାନେ। କିନ୍ତୁ ଭାବି ଚିନ୍ତି କରି ସଂକଳ୍ପ ପତ୍ରଟେ ଲିଖବାର କଥା, ପବ୍ଲିକ ଆର୍ ବେଡ଼ା ନାନ। ଇ ଭୁଆଁ ବୁଲେଇ କରି ଆପଣ ଯେନ୍ ବୈତରଣୀ ପାରଟା ହେଇଗଲେ ନିର୍ବାଚନର, ଫେର୍ 5ଟା ବର୍ଷ ପରେ ନିର୍ବାଚନ ଅଛେ, ଯେନ୍ଥିର୍ କି ଉତ୍ତର ଆପଣମାନକୁ ଦେବାର୍କେ ପଡ଼ବା। ଲୋକଙ୍କର ମନ ଭିତରେ ଯେନ୍ ଆଶା ଆକାଂକ୍ଷା ଥିଲା ଯେ ଆପଣମାନେ ଯେନ୍ କହୁଥିଲେ ନିଶା କାରବାର ଦୂରୀଭୂତ ହେବା, ନିଶାମୁକ୍ତ ଓଡ଼ିଶା, ଇଟା ବି ଆପଣମାନେ ଜବାବ ଦେଇଥିଲେ। କିନ୍ତୁ ଆଇନ ମନ୍ତ୍ରୀ କାଲକା ଗୁଟେ ବାଇଟ ଦଉଥିଲେ କନକ ନ୍ୟୁଜକେ ଆଜ୍ଞା, ବିହାରରେ ଯେନ୍ତା ଇହାଦେ କୁପରିଣତି ଭୋଗ କରବାର୍କେ ପଡୁଛେ, ଆମେ ନିଶାମୁକ୍ତ ଓଡ଼ିଶା, ମଦମୁକ୍ତ ଓଡ଼ିଶା ବୋଲି ନାଇଁ କହି, କହିଛନ୍ ଆଜ୍ଞା। ମଦମୁକ୍ତ ଓଡ଼ିଶା ବୋଲି ଆପଣମାନେ କହିଛନ୍, ନିଶାମୁକ୍ତ ଓଡ଼ିଶା ବୋଲିଛନ୍, ମା ମାନେ ବିଶ୍ୱାସ କରିଛନ୍, ଭରସାକେ ଆନିଛନ୍ ଆପଣଙ୍କୁ ଆର୍ ଭୋଟ ଦେଇଛନ୍। ପଇସା ଖର୍ଚ୍ଚା କରି କରି ଜଣେ ଯଦି ଭୋଟ ଜିତୁଥିତା, 24 ବର୍ଷର ସରକାରର ହାତେ ଯେନ୍ ମାନେ କ୍ୟାଣ୍ଡିଡେଟ୍ ଥିଲେ, ତାକର ହାତେ କାଣା ପଇସା ନାଇଁ ଥାଇ କେଁ? ଆପଣମାନେ ଯେନ୍ କିରୁଆ କରିଛନ୍, ଯେନ୍ ସଂକଳ୍ପ ପତ୍ର ଜାରି କରିଛନ୍, ସେ ଉପରେ ଟିକେ ସଚେତନ ହେବେ ଆର୍ ପବ୍ଲିକର ଯେନ୍ତା ଆସ୍ଥା ଭାଜନ ହେବେ, ସେ ପ୍ରକାର ଚେଷ୍ଟାଟେ କରବେ ବୋଲି ମୁଇଁ ଜଣେ ସଚେତନ ନାଗରିକ ହିସାବେ ଆପଣମାନକୁ ଜାଗୃତ କରାଉଛେଁ। ମୋହନ ମାଝୀ ସରକାରକେ ନିବେଦନ ରହୁଛେ ଯେ 3000 ଟଙ୍କା ଭତ୍ତାକେ ଅପେକ୍ଷାରେ ଅଛନ୍ ପବ୍ଲିକ। ଯଦି ସରକାରର ବିରୋଧରେ କହେଲେ, ଯଦି କୌଣସି ପ୍ରକାରର ମୋର୍ ନିକେ ଯଦି ପ୍ରେସର ଆସେ କି କୌଣସି ଚାପ ପ୍ରୟୋଗ କରାଯାଏ, ପବ୍ଲିକ ଲାଗି ଛାତି ଫୁଲେଇ କରି ମହେଶ ପଣ୍ଡା ସହେବାର୍କେ ରାଜି ଅଛେ ଆଜ୍ଞା। କିନ୍ତୁ ଯେନ୍ ଜିନିଷ ଆପଣମାନେ ସଂକଳ୍ପ ପତ୍ରରେ ଲେଖିଥିଲେ, ପବ୍ଲିକ ସାମନାରେ କିରୁଆ କରିଥିଲେ, ଚାତକ ଚରେ ବାଗିର ଯେନ୍ଟା ପବ୍ଲିକ ଅନେଇ କରି ରହିଛନ୍, ସେ ଜିନିଷ ନାଇଁ କରବାର୍ ତକ୍ ଇ ଆବାଜଟା ବୁଲନ୍ଦ ରହେବା ସବୁବେଲେ। ସରକାର ଚାହେ ଯିଏ ହଉ, ବିଜେପି ହଉ, ବିଜେଡି ହଉ କି କଂଗ୍ରେସ ହଉ, ଯେନ୍ଟା ହଉଛେ ଗୁଟେ ସଚେତନ ନାଗରିକର କର୍ତ୍ତବ୍ୟ ସବୁବେଲେ ମୁଇଁ କରବାର୍କେ ନିଶ୍ଚିତ ହିସାବେ ସଂକଳ୍ପବଦ୍ଧ ହେଁ। ଆର୍ ଆପଣମାନେ ଯେ ଭାରତର ଶିକ୍ଷା ମନ୍ତ୍ରୀ ବାଗିର ଲୋକ୍ ଯଦି ଅସତ୍ କଥା କହିକରି ନିର୍ବାଚନ ବୈତରଣୀ ପାର ହଉଛନ୍, ଅତି ଦୁଃଖ ଆର୍ ପରିତାପର ବିଷୟ ଏ। ନିଜର ବତରେ ନିଜେ ଯେନ୍ଟା ବୟାନ ଦଉଛନ୍, ଶିକ୍ଷା ମନ୍ତ୍ରୀ କାଣା ବିଜେପି ଦଲର ନୁହେଁ ଆନ୍ କେଁ? ସେଥିର୍ କ୍ଲିୟରେନ୍ସଟେ ଦଉନ୍, ପ୍ରେସ କନଫରେନ୍ସ ଡାକୁନ୍, ଭୁଲବଶତଃ କହିଛେଁ ବୋଲି ପବ୍ଲିକରେ ଆପଣ କ୍ଷମା ପ୍ରାର୍ଥନା କରୁନ୍ ଧର୍ମେନ୍ଦ୍ର ବାବୁ। ନା ତ 300 ୟୁନିଟ ବିଜଲି ଦେବାର୍କେ ଆପଣ ବାଧ୍ୟ ଆନ୍, ଯେହେତୁ କହିଛନ୍, ଆର୍ ଭାରତର ଜଣେ କେନ୍ଦ୍ରମନ୍ତ୍ରୀ ଆପଣ। ନିଶ୍ଚିତ ହିସାବେ ପବ୍ଲିକ ସେଥିର୍ ଉତ୍ତର ମାଗବେ। ଆଜ୍ ମୋର୍ ମୁଡ ଟେକିଛେ, ମୋର୍ ଆବାଜ ବାହାରୁଛେ, କାର ହଜାର ହଜାର ଲାଖ ଲାଖ ପବ୍ଲିକର ଆବାଜ ବାହାରବା। ସେ ସମୟକେ ଆପଣ କେନ୍ତା କରବେ? 3000 ଟଙ୍କା ଭତ୍ତା, ପ୍ରତ୍ୟେକ ମହିଳା କାର୍ଡଧାରୀ ମା ମାନକୁ 1000 ଟଙ୍କା ଦିଆହେବା, ନିଶାମୁକ୍ତ ଓଡ଼ିଶା, ଇଟା ଯେନ୍ ଆପଣ ଆର୍ ବିଭିନ୍ନ କଥା ମାନେ ଯେନ୍ ସଂକଳ୍ପ ପତ୍ରରେ ଦେଇଛନ୍, ସେଥୁ ଆପଣମାନେ ଟିକେ ସଚେତନ ରହେବେ ଆର୍ ଅତି ଜଲଦି ଇ ଜିନିଷକେ ପବ୍ଲିକ ସାମନାରେ ଆସବା ବୋଲିକରି ମୋର୍ ଆଶା ରହୁଛେ। ଆର୍ ଯେନ୍ ଭାଇମାନେ କମେଣ୍ଟ କରିଛନ୍ ଯେ ନିରପେକ୍ଷ ଚ୍ୟାନେଲ ଆଏ କି ନୁହେସେ, ଖାଲି ବିଜେଡି ବିରୋଧରେ କହୁଛେ, ଇଟା କଥା ନୁହେସେ ଆଜ୍ଞା। ଯେନ୍ଟା ସତ୍ୟତା ଯେନୁ ଆମେ ଦେଖମୁ, ଅନ୍ୟାୟକେ ସବୁବେଲେ ବିରୋଧ କରବାର ଆମର କର୍ତ୍ତବ୍ୟ ଆଏ। ଚାହେ ସରକାର ଯାହାର ବି ଆସୁ, ପରବା ନାଇନ ଆମକୁ, ପରବା ନାଇନ ଆଜ୍ଞା। ପବ୍ଲିକ ସାଙ୍ଗେ ରହେମୁ ସବୁବେଲେ। ପ୍ରତ୍ୟେକ ପରିବାରର ଭାଇଟେ, ପୁଅଟେ କି ପୁତ୍ରା ହିସାବେ ମୂଳରୁ ଯେନ୍ କଥା କହିଛେଁ, ସେ ଜିନିଷ ନିଶ୍ଚିତ ହିସାବେ ପାଳନ କରମି। ୟୁଟ୍ୟୁବ ଖୁଲିକରି ମୋର୍ ଭିଉଅର୍ସ ବଢ଼ାବାର ନାଇନ, କିମ୍ବା ୟୁଟ୍ୟୁବ ଖୁଲିକରି ପଇସା କମାବାର ନାଇନ, ସତ୍ୟତା ପବ୍ଲିକର ସାମନାରେ ରଖବାରଟା ମୋର୍ ପହଲା କର୍ତ୍ତବ୍ୟ ଆଏ। ସରକାର ଯେ ବି ରହୁ, ମୋହନ ମାଝୀ ସରକାରକେ ନୂଆ କରି କରି ଓଡ଼ିଶାବାସୀ ଯେନ୍ ତାକର ଆସ୍ଥା ବିଶ୍ୱାସ ପ୍ରକଟ କରିଛନ୍, ଭାରତୀୟ ଜନତା ପାର୍ଟିର ସରକାରକେ ହାତ ଯୋଡ଼ି କରି ଏତ୍କି ନିବେଦନ ରହେବା ଯେ ଦେଖୁନ୍ ଆଜ୍ଞା, ପ୍ରତ୍ୟେକ ସରକାର ଯେ ବି ଆସୁ, ବିରୋଧୀ ଦଲର ଆବଶ୍ୟକତା ଥିସି। ଗାଡ଼ିରେ ଯଦି ବ୍ରେକ୍ ନାଇଁ ଥିବା, ସେ ଗାଡ଼ି ଯହିଁ ତହିଁ ପଲାବା। ଗାଏ ଦାମୁର ଚରାବାରକେ ଯଦି ଗୌର ନାଇଁ ଥିବେ, ବିନ୍ ଗୌରର ଗାଏ ବୋଲସନ୍। ସେଥିର୍ ଲାଗି ଯେନ୍ ଦଳୀୟ ଲୋକ ହଉନ୍, ଯେ ବି ହଉ, ଚାହେ ପ୍ରଧାନମନ୍ତ୍ରୀର ଭୁଲ ହଉ କି ଧର୍ମେନ୍ଦ୍ର ପ୍ରଧାନର ଭୁଲ ହଉ କି ବିଜେପି, ବିଜେଡି, କଂଗ୍ରେସର ଭୁଲ ହଉ, ଗୁଟେ ସଚେତନ ନାଗରିକର କର୍ତ୍ତବ୍ୟ ନିଶ୍ଚିତ ହିସାବେ ଆମେ ପାଳନ କରମୁ। ଆର୍ ଭାରତୀୟ ଜନତା ପାର୍ଟିର ସରକାରକେ ହାତ ଯୋଡ଼ି କରି ଏତ୍କି ପ୍ରାର୍ଥନା ରହେବା, ଆପଣ ଯେନ୍ ସଂକଳ୍ପ ପତ୍ର ଜାରି କରିଛନ୍, ଅତି ଜଲଦି ତାର ନିଷ୍ପତ୍ତି ଗ୍ରହଣ କରି କରି ପବ୍ଲିକ ସାମନାରେ ସେ ସବୁ ସୁବିଧା ସୁଯୋଗ ପ୍ରଦାନ କରବେ ବୋଲିକରି ଆମର ଆଶା ରହୁଛେ। ଜୟ ଶ୍ରୀରାମ, ଜୟ ମା ସମଲେଇ।